ମୁଇଁ ଯେନ୍ଟା ଦେଖାସି, କିଛି ରାଜ ଥିବା। ଖାସିୟତ କଲେକ୍ସନ, ବଛା ବଛା କଲେକ୍ସନ। ଏଟା ହେଲା ଦେଖୁନ୍ ଆଁଚଲ। ବି ହେନ୍ତି ରହେବା, ଡିଜାଇନ ବି ହେନ୍ତି ରହେବା। ଆଉ ବଡିଟା ଦେଖୁନ୍, ବହୁତ ବଢିଆ ଦିଶୁଛେ। ମାତ୍ର ରେଟ୍ ଶୁନିକରି ଚମକି ଯିବେ। 5999। ଡବଲ ସପ୍ଟା ଥାଇ କରି? ଡବଲ ସପ୍ଟା ଥାଇ କରି। ଫିର୍ କେତେଟା ଧଡ଼ି? 2, 2, 4, 2, 6, 6, 7 ଧଡ଼ି ଅଛେ କାଜି। ସ୍ପେଶାଲ। ସ୍ପେଶାଲ ଯେନ୍ଟା ଦେଖୁନ୍, ପେଚୱାର୍କ, ତାକୁ ସ୍ପେଶାଲ କ୍ୱାଲିଟିର ପେଚୱାର୍କ। ମାତ୍ର 1500। ମାତ୍ର ଦେଖୁନ୍, ଯେନ୍ତା ଫଟୋ ଅଛେ, ଏନ୍ତା ବାରବା ପେଚୱାର୍କ। 1500। ବଡ଼ ବଡ଼ ଶାଢ଼ୀ ଲେଖେ ପିନ୍ଧା ବେଲା ଦେଖୁନ୍, 1500 ଟଙ୍କା। 1700। 1700 ଟଙ୍କା ଦେଖୁନ୍, ଏଟା। ଦେଖୁନ୍, 1500। 1500 ଟଙ୍କା ଏଟା ଦେଖୁନ୍। 1500। ଲୋକ୍ କହୁଥିଲେ 1500 ବାଲା ଷ୍ଟକ୍ ଆଉଟ୍ ହେଇଯାଉଛେ ଆପଣଙ୍କର ପାଖରେ, ଟିକେ ମଙ୍ଗୁନ। ଆସୁନ୍, କେତେ ଷ୍ଟକ୍ ଅଛି? 1700। 1700 ଟଙ୍କା ଦେଖୁନ୍ ଏଟା। ଯେନ୍ ରେଟ୍ ବତାମୁ, ସେ ରେଟ୍ ରେ ଚମକି ପଡବେ ପୁରା। ଚମକି ପଡବେ ଲୋକ୍। ଡବଲ ଧଡ଼ିର ମିକ୍ସ ପାଟ ଦେଖୁନ୍। ମିକ୍ସ ପାଟ। ପୁରା ୟୁନିକ୍ ୟୁନିକ୍ କଲେକ୍ସନ, ପୁରା ଶସ୍ତାରୁ ଶସ୍ତା କଲେକ୍ସନ ଏଟା। ମାତ୍ର ତାର ଦାମ କାଣା ଆସବା? 6599। 6599 ଦେଖୁନ୍, ଡବଲ ସପ୍ଟା, ଫେର୍ ଛଅ ଧଡ଼ି ବାଲା ଶାଢ଼ୀ। ଛଅ ଧଡ଼ି। ପୁରା ସପ୍ଟା ବାଲା ଦେଖୁନ୍, ନୂଆ ଡିଜାଇନ ଅଛି, ହରିଣ ଡିଜାଇନ ରେ ଅଛି। ହରିଣ ଡିଜାଇନ ରେ ଅଛି। ସପ୍ଟା ଡିଜାଇନ। କ୍ୱାଲିଟି କା ଦେଖୁନ୍, ବ୍ଲାଉଜ ପିସ୍ ବି ଆଇବା, ଆଞ୍ଚଲ ବି ମସ୍ତ ଆଇବା। ବି ବଢିଆ ଆସବା। ଏଟା ମାତ୍ର 4999 ଟଙ୍କା। 4999 ଟଙ୍କା ଦେଖୁନ୍, କେତେ ବଢିଆ କଲେକ୍ସନ ଟେ, କେତେ ବଢିଆ ଫାଇନ୍ କ୍ୱାଲିଟି, କେତେ ଚିକନ ଲାଗୁଛେ ଦେଖୁନ୍ ଶାଢ଼ୀଟା। ଆପଣ ଶାଢ଼ୀ ଏନ୍ତି ଶାଢ଼ୀ ସବୁବେଲେ ଏଭରଗ୍ରିନ୍। ସବୁବେଲେ ଏଭରଗ୍ରିନ୍। ଏଭରଗ୍ରିନ୍, ଇହାନି ବି ଚଲବା, 40 ବରଷ ପଛେ ବି ଚଲବା, 40 ବରଷ 40 ଆଗରୁ ବି ଚଲବା। ଆଗରୁ ବି ଚଲି 40 ବରଷ କାଣା, ଆମର ଦେଶ ସ୍ୱାଧୀନ ହେଲା ଦିନୁ ହିଁ ଚଲୁଛେ। ତାର ଆଗରୁ ବି ଚଲୁଥିବା, ଆମେ ବି ନାଇଁ ଜାନି ଏଟା ଦେଖୁନ୍, ହେତ୍କି ଦିନ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓ କେ। ଗଲା ବୁଧବାର ଦେଖିଥିଲା ଶିବାନୀ ମେହେର ନାନୀଘର ଦୁକାନରୁ କମ୍ ଦାମିକିଆ ଶାଢ଼ୀ ମାନେ ଦେଖା ହେଇଥିଲା, ଯେନ୍ଟା ପୁରା ଧମାକେଦାର କଲେକ୍ସନ ଥିଲା, ବହୁତ କମ୍ ଦାମରେ ବଢିଆ ବଢିଆ ଶାଢ଼ୀ କଲେକ୍ସନ ଥିଲା। ଆଜିକା ଯେନ୍ ଶାଢ଼ୀ ମାନେ ଦେଖବା, ଯେନ୍ଟା ଆପଣମାନଙ୍କର ବହୁତ ଡିମାଣ୍ଡିଂ ଶାଢ଼ୀ, ଯେନ୍ଟା କି ପାଟ ଶାଢ଼ୀ ଆଉ ପ୍ରିମିୟମ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସ୍ ରେ ମିଲୁଛେ, ସେଟା ଆଗକେ ଦେଖବା। ତ ଭିଡିଓ କେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖବା, ଖାସ୍ ସମ୍ବଲପୁର ନନ୍ଦପଡ଼ାରୁ। କେତେ ବଢିଆ ବଢିଆ କଲେକ୍ସନ, ତାଙ୍କର ଡ୍ରେସ୍ ମାନେ ବି ଦେଖୁନ୍ କେତେ ବଢିଆ ହ୍ୟାଙ୍ଗିଂ କରାହେଇଛେ। ଗଲା ହପ୍ତାର ଭିଡିଓରେ, ଗଲା ବୁଧବାର ଭିଡିଓରେ ଆପଣଙ୍କୁ ପୁରା ଦେଖାଇଥିଲା, ସବୁ ଟିକି ନିକି ଦେଖାଇଥିଲା। ଏଟା ଆପଣ ଆସିକରି ଆପଣମାନେ ଘିନି ପାରବେ। ଆଉ ଇଆଡ଼େ ବି ଦେଖୁନ୍ କେତେ ବଢିଆ ଗାଉନ, ପ୍ୟାଚ୍ ୱାର୍କର କଲେକ୍ସନ ଦେଖୁନ୍, ଦେଖିକରି ଖୁସ୍ ହେଇଯିବେ। ଯେତ୍କି ସାରା ପ୍ୟାଚ୍ ୱାର୍କର କଲେକ୍ସନ ଅଛେ, ଆର୍ ଯେନ୍ ପ୍ରାଇସ୍ ରେ ମିଲସି, ଆର୍ ଯେନ୍ ଯେନ୍ ଡିଜାଇନ ରେ ମିଲସି, କାହିଁ ନାଇଁ ମିଲେ ହେନ୍ତା ହେନ୍ତା ପ୍ୟାଚ୍ ୱାର୍କ। ଆର୍ ତାକର ଦୁକାନେ ତ ଜାନୁଥିବେ କେତେ କମ୍ ଦାମରୁ ଶାଢ଼ୀ ମାନେ ଷ୍ଟାର୍ଟ ହେଇଯାସି। ଆଉ ଏଟା ଗଲା ବୁଧବାର ଦିନ ଦେଖିଥିଲା, ହେଲେ ଆଜିକା ଦାଦା କେନ୍ତା କେନ୍ତା ଶାଢ଼ୀ ଦେଖମା, ଦୁକାନଟା କେନ ଅଛେ ଫେର୍ କହିଦଉ। ନମସ୍କାର, ଜୟ ମା ସମଲେଇ। ଆମର ଦୁକାନଟା ହଉଛେ ନନ୍ଦପଡ଼ାରେ ଅଛେ। ସମ୍ବଲପୁର ନନ୍ଦପଡ଼ା। ସମ୍ବଲପୁର ନନ୍ଦପଡ଼ା। ଆପଣ ମାନେ ବହୁତ ଲୋକ ମିସଗାଇଡ ହେଇଯାଉଛନ୍। ଅଙ୍ଗନବାଡ଼ିର ବ୍ୟାକ୍ ସାଇଡ୍ ରେ ହିଁ ଅଛେ, ହଳଦିଆ ବିଲ୍ଡିଂ ଅଛେ। ଯେନ୍ ମାନେ ନାଇଁ ଜାନବେ, ହ୍ୱାଟ୍ସଆପ୍ ରେ ହାଏ କରି ଲେଖିବେ, ଲୋକେସନ ମିଲିଯିବା, ଆଉ ଦୁକାନର ପିକ୍ଚରଟା ବି ବାହାରି ଯିବା। ଫୁଲ୍ ପିକ୍ଚରଟା ବି ବାହାରିବା, ଯେନ୍ଟା କି ସମ୍ବଲପୁର ନନ୍ଦପଡ଼ାରେ ଅଛେ, ସମଲେଇ ମନ୍ଦିର ପାଖେ ପାଖେ ହିଁ ଅଛେ। ଏଟା ଆପଣ ମାନେ କେନ୍ସି ପ୍ରକାର ଡାଉଟ୍ ରହିଲା ବେଲେ ଉପରେ ଦିଆଯାଇଥିବା ନମ୍ବରରେ ହ୍ୱାଟ୍ସଆପ୍ ରେ ହାଏ ମେସେଜ କରିଦେବେ ବେଲେ ଅଟୋ ଲୋକେସନ ପହଞ୍ଚିବା। ଆଉ ଫିର୍ ବି ଯଦି ଜାନି ନାଇଁ ପାରଲେ ଉପରେ ଦିଆଯାଇଥିବା ନମ୍ବରରେ କଲ୍ କରିବେ ବେଲେ ଆପଣଙ୍କୁ ରାସ୍ତାଘାଟଟା ବତାବା। ତ ଆଜିକା ଦାଦା କେନ୍ କେନ୍ ଭେରାଇଟି ଦେଖମା ଶାଢ଼ୀ? ଆଜି ଦାମକିଆ ଦାମକିଆ ଦେଖମା। ବିହାଘରିଆ ସ୍ପେଶାଲ। ବିହାଘରିଆ ସ୍ପେଶାଲ ଦେଖମା। ପାଟ ଦେଖମା, ଦାମକିଆ ଦେଖମା, ସବୁ କିଛି ଦେଖମା। ବହୁତ ଲୋକ ଦେଖବାର୍ ଡିମାଣ୍ଡିଂ କରୁଛନ୍, ଦେଖି ନାଇଁ ପାରୁଛନ୍। ଆଜିକା ପ୍ରପର ସ୍ପେଶାଲି କ୍ୱାଲିଟି ବାଲା ଶାଢ଼ୀ ମାନେ ଯେନ୍ଟା ପୁରା ବିହାଘରିଆରେ ଚାଲୁଛେ, ହେନ୍ତା ଶାଢ଼ୀ ମାନେ ହିଁ ଦେଖମା। ତ ଯାਓ, ବିନା ଡେରି କରି ଷ୍ଟାର୍ଟ କରମା ଆଉ ଯେନ୍ତା ଦେଖମା। ଆଘର ଭିଡିଓରେ ଦେଖେଇଥିଲୁ ବେଙ୍ଗଲୋରୀ ଟିସୁ, ଫିର୍ ବି ଆମେ ଆଉ ଗୁଟେ ଯୁଡେ ଆଜି ଫିର୍ ଦେଖମା। ଏତ୍କି ଡିମାଣ୍ଡ ହଉଛେ ଯେ ପୁରେ ନାଇଁ ପାର, ଯିଆ ଲାଗି ଦୁଇ ଖଣ୍ଡ ଧରୁଛନ୍ ପଲା। ଦେଖୁନ୍, ବେଙ୍ଗଲୋରୀ ଟିସୁ। ଶସ୍ତା ବୋଲି କରି ନଉଛନ୍। ନଉଛନ୍ ଦେଖୁନ୍। ମାତ୍ର 2500। ମାତ୍ର 2500 ଟଙ୍କା ଦେଖୁନ୍, ପୁରା ଫୁଲ୍ ଟିସୁ ଲେଖା ଦିଶବା ଦେଖୁନ୍ ଏଟା। ମାତ୍ର 2500। ମାତ୍ର 2500 ଟଙ୍କା। ଏନ୍ତି ଟାଇପର ତ ବହୁତ କଲେକ୍ସନ ଅଛେ ଆମର। ଭରିଛେ ଦେଖୁନ୍, ଟେରାକୋଟା। ଯେତେ ଜଙ୍ଗଲି ଶାଢ଼ୀ ଆସିଥିଲା ସରିଗଲା ସାଙ୍ଗେ ସାଙ୍ଗ। ସାଙ୍ଗେ ସାଙ୍ଗ। ହଁ। ଦେଖୁନ୍, ତାଙ୍କରନୁ ଆଭେଲେବଲ ଅଛେ। ଜଙ୍ଗଲି ଶାଢ଼ୀ ଗୁଟେ ବୋଲିକରି ଆସିଥିଲା, ସାଙ୍ଗେ ସାଙ୍ଗ ସରିଗଲା। ମାତ୍ର 10 ପିସ୍ ଆସିଥିଲା। ଚଲବା ନାଇଁ ଚଲବା ବୋଲି ଆନିଥିଲୁ। ଲେକିନ୍ ଫେର୍ ସରିଗଲା। ଏତ୍କି ଡିମାଣ୍ଡ ହେଲା ଯେ ପୁରଲା ବି ନାଇଁ ତାର ମାନେ ଦେଖୁନ୍। ନାଇଁ, ଆଉ ଯଦି କେହି ଡିମାଣ୍ଡ କରବେ ବେଲେ ଫେର୍ ଆନି କରି ଦମା। ତାହାକୁ ଦିଆ ହେବା। ହଁ। ଆଉ ଆଜିକା କେନ୍ଟା ଦେଖମା? ଆମେ ଦେଖମା ଇଟା। ଆମର ସ୍ପେଶାଲ। ସ୍ପେଶାଲ ଯେନ୍ଟା ଦେଖୁନ୍, ପ୍ୟାଚ୍ ୱାର୍କ, ତାକୁ ସ୍ପେଶାଲ କ୍ୱାଲିଟିର ପ୍ୟାଚ୍ ୱାର୍କ। ମାତ୍ର 1500। ମାତ୍ର ଦେଖୁନ୍, ଯେନ୍ତା ଫଟୋ ଅଛେ, ଏନ୍ତା ବାରବା ପ୍ୟାଚ୍ ୱାର୍କ। 1500। ବଡ଼ ବଡ଼ ଶାଢ଼ୀ ଲେଖେ ପିନ୍ଧା ବେଲା ଦେଖୁନ୍, 1500 ଟଙ୍କା। 1700। 1700 ଟଙ୍କା ଦେଖୁନ୍ ଏଟା। ଦେଖୁନ୍, 1500। 1500 ଟଙ୍କା ଏଟା ଦେଖୁନ୍। 1500। ଲୋକ୍ କହୁଥିଲେ 1500 ବାଲା ଷ୍ଟକ୍ ଆଉଟ୍ ହେଇଯାଉଛେ ଆପଣଙ୍କର ପାଖେ, ଟିକେ ମଙ୍ଗୁନ। ଆସୁନ୍, କେତେ ଷ୍ଟକ୍ ଅଛି ଖାଲି। 1700। 1700 ଟଙ୍କା ଦେଖୁନ୍ ଏଟା। ଯେନ୍ତା ଅଛେ ଫଟୋ ହେନ୍ତା ହିଁ ବାହାରବା। ଇ ଟାଇପର ତ ମୋର୍ ପାଖେ କେତନି କେତେ ଅଛେ। 1800। 1800 ଟଙ୍କା ଦେଖୁନ୍ ଏଟା। ଦେଖବାର୍ ଲାଗି ଅଛେ। ଆଜି ଗୁଟେ ଏ ଶାଢ଼ୀଟେ ଦେଖମା। ହଁ, ସମ୍ବଲପୁରୀ ଶାଢ଼ୀ ଦେଖମା ଏଟା। ସପ୍ଟା। ସପ୍ଟା ବାଲା ଦେଖୁନ୍, ନୂଆ ଡିଜାଇନ ଅଛି, ହରିଣ ଡିଜାଇନ ରେ ଅଛେ। ହରିଣ ଡିଜାଇନ ରେ ଅଛେ। ସପ୍ଟା ଡିଜାଇନ। କ୍ୱାଲିଟି କେ ଦେଖୁନ୍, ବ୍ଲାଉଜ ପିସ୍ ବି ଆଏବା, ଆଞ୍ଚଲ ବି ମସ୍ତ ଆଞ୍ଚଲ ବି ବଢ଼ିଆ ଆସବା। ଏଟା ମାତ୍ର 4999 ଟଙ୍କା। 4999 ଟଙ୍କାରେ ଦେଖୁନ୍ କେତେ ବଢ଼ିଆ କଲେକ୍ସନ ଟେ, କେତେ ବଢ଼ିଆ ଫାଇନ୍ କ୍ୱାଲିଟି, କେତେ ଚିକନ ଲାଗୁଛେ ଦେଖୁନ୍ ଶାଢ଼ୀଟା। ଆପଣମାନେ ନିଜେ ଆସିକି ଦେଖି ଏଇଟା ଗୋଟେ ଦେଖୁନ୍। ଏଇଟା ଦେଖୁନ୍, ଫାର୍ଷ୍ଟ ଟାଇମ୍ ହେଇଛେ, ଏ ଡିଜାଇନଟା ପୁରା ନୂଆ ହେଇଛେ, ମୁଇଁ ବି ଦେଖୁଛେ ଫାର୍ଷ୍ଟ ଟାଇମ୍। କେତେ ବଢ଼ିଆ କାମ ହେଇଛେ, ଟିକେ ଦେଖୁନ୍। ପୁରା ୟୁନିକ୍ ର ଲାଗବା। ୟୁନିକ୍ ଲାଗବା ଏଇଟା। ଏଇଟା ହେଲା ଦେଖୁନ୍ ତାର ଆଁଚଲ। ଏଇଟା ମାତ୍ର 7100। ବଡିରେ ଦେଖୁନ୍, ମାତ୍ର 7199 ଟଙ୍କା। 7199। ଦେଖୁନ୍, ଶାଢ଼ୀର ଦେଖୁନ୍, କେତେଟା ଧଡ଼ି ଅଛି, ଟିକେ ଗଣୁନ୍ ଖାଲି। ବହୁତ ବଢ଼ିଆ ଲାଗଲା କଲେକ୍ସନ ପୁରା, ଆପଣମାନେ ଘିନବାର୍ ଲାଗି ପାଇବେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରରୁ, ସମ୍ବଲପୁର ନନ୍ଦପଡ଼ା। ଏଇଟା ଗୁଟେ ଦେଖୁନ୍। ଡବଲ ସପ୍ତା। ଡବଲ ସପ୍ତା ଥାଇ କରି ଅଛେ। ମୁଇଁ ଯେନ୍ଟା ଦେଖାସି, କିଛି ରାସ ଦେବା ସେଥିରେ। ଖାସିୟତ କଲେକ୍ସନ, ବଛା ବଛା କଲେକ୍ସନ। ଏଟା ହେଲା ଦେଖୁନ୍ ଆଁଚଲ। ବି ହେନ୍ତି ରହେବା, ଡିଜାଇନ ବି ହେନ୍ତି ରହେବା। ଆଉ ବଡିଟା ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ମାତ୍ର ରେଟ୍ ଶୁନିକରି ଚମକି ଯିବେ। 5999। ଡବଲ ସପ୍ତା ଥାଇ କରି। ଡବଲ ସପ୍ତା ଥାଇ କରି। ଫିର କେତେଟା ଧଡ଼ି? 2, 2, 4, 2, 6, 6, ସାତ ଧଡ଼ି ଅଛେ କେଜି? ସାତ ଧଡ଼ି ଅଛେ। ଆଠ ଧଡ଼ି ଅଛେ। ହଁ। ଆଠ ଧଡ଼ି ବାଲା ଶାଢ଼ୀ ଦେଖୁନ୍, 6999। ନାଇଁ, ନାଇଁ, 5999। 5999? ହଁ। ଆର୍ 1000 କମ୍ ଦେଖୁନ୍, ମୁଇଁ ବି ଚମକି ପଡୁଛେ ଦେଖୁନ୍, 5999ରେ ଶାଢ଼ୀ ଦେଖୁନ୍, ଡବଲ ସପ୍ତା ଥାଇ କରି ଆଠ ଧଡ଼ି ବାଲା। ଖୁଜି ଖୁଜି ଆସବେ ଶିବାନୀ ମେହେର ନାନୀ ଘରର ଦୁକାନକେ। କେତେ ବଢ଼ିଆ ଶାଢ଼ୀ ଦେଖୁନ୍, କେତେ ଶସ୍ତା ଶସ୍ତା ଦାମରେ ମିଲି ଯାଉଛେ। ଆପଣମାନେ ଯେତ୍କି ଜଲଦି ହେବା ଭିଜିଟ କରୁନ୍। ସମ୍ବଲପୁରୀ ଶାଢ଼ୀର A two Z, ତେହରୁ ଡ୍ରେସ ମାନେ ସବୁ କଲେକ୍ସନ ଆଭେଲେବଲ ଅଛେ। ଟିକେ ଟିକେ ଖାଲି ଦେଖଉଛେ। ବହୁତ ଦିନ ହେଲାନ କଟନ ପାଟ ଦେଖୁନ୍, କଟନ ପାଟ ଦେଖୁନ୍। ଦେଖୁନ୍, କଟନ ପାଟ ଯେନ୍ଟା କି ପହଲା ଦେଖିଥିଲୁ ଆମେ। ଇଟା ଦେଖୁନ୍, ତାର କ୍ୱାଲିଟି କାଣା ଅଛେ। କ୍ୱାଲିଟି ଦେଖୁନ୍, କେତେ କାମ ହେଇଛେ, ଦେଖୁନ୍ କେତେ ହେଭି କାମ। ଏଟା ଦେଖୁନ୍ ଆଁଚଲ। ଏଟା ଆଁଚଲ, ତାର କାମଟା ଦେଖୁନ୍। ପିନ୍ଧିଥିବେ ବେଲେ ଲୋକ୍ କହେବେ ଅରିଜିନାଲ ପାଟଟେ ପିନ୍ଧିଛ ବୋଲବେ। ଲେକିନ୍ ଡ୍ରାଏ ୱାଶ ହେ, ଇଜି ୱାଶ ହେ, ଡ୍ରାଏ ୱାଶ। ଏଟା ଡ୍ରାଏ ୱାଶ କରା ନା ପଡ଼େ, ଇଜି ୱାଶ ହେ। ହଁ। କେତେ ବଢ଼ିଆ। ଆପଣ ଡେଲି ଛଅ ଥର କାଚି କରି ଛଅ ଥର ପିନ୍ଧି ପାରବେ। ଚଲବା ହେତକି ତାର ତାର ବ୍ଲାଉଜ ପିସ୍ ବି ଆଏବା। ବ୍ଲାଉଜ ପିସ୍ ବି ଆସବା। ମାତ୍ର 6199 ଟଙ୍କା। ମାତ୍ର? ହଁ। 6199। ଦେଖୁନ୍, ଆପଣ ମାଛ ଧଡ଼ି ଥାଇ କରି। ମାଛ ଧଡ଼ି ଥାଇ କରି, ଡବଲ ଧଡ଼ିରେ ବାପ୍ତା ପାଟ। କାମ ବି ହେନ୍ତି କ୍ଲିୟର ରହେ। କାମ ବି ଫିନିସିଂ, ପୁରା ବହୁତ ଫିନିସିଂ କାମ, ବହୁତ ବଢ଼ିଆ କାମ ପାଇଯିବେ। ଇ ଟାଇପର ମାଲ ମୋର୍ନୁ ବହୁତ ପାଇବେ, ଏଦେ ଏନ୍ତି ଅଛେ। ମୁଇଁ ହାରାହାରି ଗୁଟେ ଯୁଡ଼େ ଦେଖେଇ ଦଉଛେ। ବେଶୀ ଲମ୍ବା ଭିଡିଓ ହେଇଯିବା। ତାପରେ ଆମେ ଆଉ ଟିକେ ଆଗକେ ଆଗମନ କରୁ। ଇଟା ଗୁଟେ ଛଅ ଧଡ଼ିରେ ଦେଖୁନ୍। ଛଅ ଧଡ଼ିରେ ଅଛେ, ଦେଖୁନ୍ କେତେ ବଢ଼ିଆ ଦିଶୁଛେ। କେତେ ବଢ଼ିଆ କଲର କମ୍ବିନେସନ। କଲର କମ୍ବିନେସନ ଦେଖୁନ୍। ଆଜ୍ ଯାହା ଯାହା ଶାଢ଼ୀ ଦେଖାଲେ 80ରୁ 90% ସବୁ ନୂଆ ଶାଢ଼ୀ। ଗଲା ଭିଡିଓରେ ବି ଯେନ୍ତା ଦେଖାଇଥିଲେ। ସବୁବେଲେ ହିଁ ନୂଆ ଦେଖାସୁଁ। ପ୍ରତ୍ୟେକ ହପ୍ତା ହପ୍ତା ନୂଆ। ଡିଜାଇନ ବଦଲି ଯାଉଛି। ଦୁକାନ ରହେଲା, ସବୁ ହପ୍ତା ନୂଆ ହିଁ ଦେଖାବା। ଏଟା ଦାମ କାଣା ଆସବା? ଇଟା 6599। 6599ରେ ଦେଖୁନ୍। ଛଅ ଧଡ଼ି ବାଲା, ମାଛ ଧଡ଼ିରେ। ଛଅ ଧଡ଼ି, ଫେର୍ ମାଛ ଧଡ଼ି ବାଲା ଦେଖୁନ୍। ଆପଣମାନେ ଘିନବାର୍ ଲାଗି ପାଇବେ। ଦେଖୁନ୍, ବହୁତ ଆଗରୁ ବି ଫ୍ରେଶ ଡିଜାଇନ ଦେଖିଥିଲେ, ଆଜି ଫେର୍ ଫ୍ରେଶ ଡିଜାଇନ ଦେଖୁଛେ। ଆଉ ଫ୍ରେଶ ଡିଜାଇନ ତାକର୍ ନୁ ଏକ୍ସକ୍ଲୁସିଭ ମିଲସି, କାହିଁ ଖୋଜବେ ବେଲେ ବି ନା ପାନ୍। ମିଲସି, ମିଲସି, ମିଲସି। ମିଲସି। ବାକି ତ ଆଜକାଲି ଆଭେଲେବଲ ବହୁତ ହେଇଗଲା ନା। ହଁ। ବୁନକର ବଢ଼ିଗଲେ, ଡିଜାଇନ ଇଟା ହେଇଗଲା, ଲିକେଜ ହେଇଗଲା, ଆଚ୍ଛା। ସବୁ ମିଲି ଯାଉଛେ। ଆଉ ବଡିରେ ଦେଖୁନ୍। ଜବରଦସ୍ତ ଅଛେ ଫ୍ରେଶ ଡିଜାଇନର ଶାଢ଼ୀ। ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ବାଲା ଫେର୍। ରେଟ୍ କାଣା କହେମି କହୁନ୍? ରେଟ୍ ତ ପୁରା ଦେଖୁନ୍ କେତେ ବଢ଼ିଆ ଲାଗ୍ସି ତାଙ୍କୁ, ତାର କାଣା ହେଇଥିବା ରେଟ୍ ଇଟା? ମାତ୍ର 7299। ମାତ୍ର 7299। ବ୍ଲାଉଜ ପିସ୍‌ରେ ୱାର୍କ ଥାଇ କରି। ଫେର୍ ବ୍ଲାଉଜ ପିସ୍‌ରେ ୱାର୍କ ଥାଇ କରି ଦେଖୁନ୍, ଛଅ ଧଡ଼ି ବାଲା, କ୍ୱାଲିଟି ବାଲା ଛଅ ଧଡ଼ି ଦେଖୁନ୍, କେତେ ହେଭି ଅଛେ ଦେଖୁନ୍, ଆପଣମାନେ ଘିନବାର୍ ଲାଗି ପାଇବେ। ଆପଣମାନେ ଦେଖୁଛନ୍ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରନୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଦେଖ। ଗୁଟେ ଲାଇଟ୍ କଲରରେ ଦେଖା। ଡବଲ ଧଡ଼ି ରହିଛେ, ଇଟା ଦେଇ ସେ 10 ଇଞ୍ଚି ବାଲା ଧଡ଼ି। 10 ଇଞ୍ଚି ବାଲା ଧଡ଼ି। ଏଟା ଦେଖୁନ୍ ଆଁଚଲ। ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ଆସବା। ଆର୍ ବଡିଟା ଦେଖୁନ୍, ବହୁତ ପୁରା ପ୍ରିମିୟମ ଲାଗୁଛେ। ମାତ୍ର 7299। 7299ରେ ଦେଖୁନ୍, ଶାଢ଼ୀର କ୍ୱାଲିଟି ଟିକେ ଦେଖୁନ୍, ପୁରା ଏକ ନମ୍ବର କ୍ୱାଲିଟି, ଅଫିସିଆଲ କଲରରେ ଅଛେ। ଗୁଟେ ଆଜି ବହୁତ ଲୋକ୍ ତ ଦେଖିଛନ୍। ଆମର ଉତ୍କଳ ଲକ୍ଷ୍ମୀ। ଇଟା ଗୁଟେ ନୂଆ କଲରରେ ଦେଖୁନ୍। ପୁରା ନୂଆ କଲରରେ, ଯେ ଫାର୍ଷ୍ଟ ଟାଇମ୍ ଇ କଲରରେ ବି ଦେଖୁଛେଁ, ଦେଖୁନ୍। ଇଟା ଇ ଶାଢ଼ୀ ଏନ୍ତି ଶାଢ଼ୀ ଏ, ସବୁବେଲେ ଏଭରଗ୍ରୀନ୍। ସବୁବେଲେ ଏଭରଗ୍ରୀନ୍। ଏଭରଗ୍ରୀନ୍ ରେ ଇହାନି ବି ଚଲବା, 40 ବରଷ ପଛେ ବି ଚଲବା, 40 ବରଷ 40 ଆଗରୁ ବି ଆଗରୁ ବି ଚଲିକରି 40 ବରଷ କାଣା, ଆମର ଦେଶ ସ୍ୱାଧୀନ ହେଲା ଦିନୁ ହିଁ ଚଲୁଛେ। ତାର ଆଗରୁ ବି ଚଲୁଥିବା, ଆମେ ବି ନାଇଁ ଜାନି। ଇଟା ଦେଖୁନ୍, ହେତକି ଦିନର ପୁରୁଣା ଡିଜାଇନର ଶାଢ଼ୀ, ଲେକିନ୍ ଇହାନି ବି ତାର ଡିମାଣ୍ଡ ବହୁତ। ଇଟା ହେଲା ଦେଖୁନ୍ ଆଁଚଲ। ଦେଖୁନ୍। ଆର୍ ତାର ବଡି ଦେଖୁନ୍, ଉତ୍କଳ ଲକ୍ଷ୍ମୀର ନୂଆ କଲରଟେ ଆଇଛେ, ଦେଖୁନ୍ କେତେ ନୂଆ କଲର ଅଛେ। ପୁରା ସୁନ୍ଦର ଦିଛେ, ଧଡ଼ି ବି ଉଷାର ଅଛି ଦେଖୁନ୍, ଧଡ଼ି ଭିତରେ ବି ବାନ୍ଧ କାମ ହେଇଛେ। ତାର ଦାମ କାଣା ଆସବା? 7499। 7499ରେ ଦେଖୁନ୍ ଉତ୍କଳ ଲକ୍ଷ୍ମୀ। ସବୁବେଲେ ଏଭରଗ୍ରୀନ୍ ହେ। ସବୁବେଲେ ଏଭରଗ୍ରୀନ୍, ଯାହାକେ ଯେନ୍ଟା ପସନ୍ଦ ଲାଗୁଛେ, ସାଙ୍ଗେ ସାଙ୍ଗେ ବୁକିଂ କରବା। ଆଜି ଗୁଟେ ମିଲନ ଟେ ଦେଖମା। ମିଲନ ଡିଜାଇନ ବି ବହୁତ ଦିନ ହେଲା ନା ଦେଖେଇ ପାରୁଥିଲେ, ବହୁତ ଲୋକ କମ୍ପ୍ଲେନ ବି କରୁଥିଲେ। କମ୍ପ୍ଲେନ କରୁଥିଲେ, ମିଲନ ତୁମର କେନ୍ ହଜେଇ ଦେଲ କାଁ ବୋଲୁଥିଲେ। ଦେଖୁନ୍ ମିଲନ ସପ୍ତା, ଆଜି ଆମେ ଫ୍ରି ଟାଇମରେ ଭିଡିଓ ବନଉଛୁ ବୋଲି ଦେଖେଇ ପାରୁଛୁ, ନା ତ ଏତ୍କି ଭିଡ ଅଛନ୍ ଯେ ଆମେ ଭିଡିଓ ବନେଇ ବି ନା ପାରୁ। ଦେଖୁନ୍ କେନ୍ତା ଲାଗୁଛେ। ମିଲନ ସପ୍ତା ଗୁଟେ ବଢ଼ିଆ ଲାଗୁଛେ। ତାର କାମ ଦେଖୁନ୍ କେନ୍ତା ଅଛେ, କେତେ ଫିନିସିଂ ଆଉ କେନ୍ତା କେନ୍ତା କାମ ଅଛେ। ସେ ଶଗଡ଼ ଗାଡ଼ି ହେ କି ଅଶୋକ ଚକ୍ର ହେ ଯେ କିଛି ଜଣା ନାଇଁ ପଡ଼ବା। ଆଁଚଲ ଦେଇ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଆଁଚଲ ବି। ଆଉ ବଡିଟା ଦେଖୁନ୍। ସିଙ୍ଗଲ ଧଡ଼ିରେ ଅଛେ। ଏକଦମ ଜବରଦସ୍ତ ଅଛେ। ରେଟ୍ ବି ଜବରଦସ୍ତ ଅଛେ। 9999। 9999ରେ ଦେଖୁନ୍। 999। ମିଲନ ସପ୍ତା, 999। 9। ଆପଣମାନେ ଘିନବାର୍ ଲାଗି ପାଇବେ। 999। କେତେ ହେଭି ୱାର୍କର ମିଲନ ସପ୍ତା ଏଟା। ଏଟା ଗୁଟେ ଦେଖୁନ୍। ଇଥିର୍ ତ ରେଟ୍ ଶୁନଲେ ଘବରେଇ ଯିବେ। ଘବରେଇ ଯିବେ ଯେନ୍ତା ଅଛେ। ଚୂଡ଼ା ଧଡ଼ିର ରାମା ଗ୍ରୀନ କଲରରେ ଅଛେ। ଗ୍ରୀନ କଲରରେ ଅଛେ। ଫେର୍ ପାଟ ଧଡ଼ି ଟାଇପର ଚମକୁଛି। ପାଟ ଧଡ଼ି। ପାଟ ଧଡ଼ି ହିଁ ହେ। ସବୁବେଲେ ଡବଲ ଧଡ଼ି ବହୁତ ଚଲୁଥିଲା, ଲେକିନ୍ ଏଟା ବର୍ଡର, ଚଉଡ଼ା ବର୍ଡରରେ। ଚଉଡ଼ା ବର୍ଡରରେ ଆସବା। ଆଁଚଲ ଦେଖୁନ୍। ଆଁଚଲ। ଆର ତାର ବଡିରେ ଦେଖୁନ୍ କେତେ ବଢ଼ିଆ ଅଛେ। ତାର ଦାମ କାଣା ଆସବା? ଇଟା ଆସିଯିବା 5599। 5599ରେ ଶାଢ଼ୀ ଦେଖୁନ୍, କେତେ କ୍ୱାଲିଟି ଅଛେ ଦେଖୁନ୍, ଚଉଡ଼ା ଧଡ଼ି ଉପରେ ଅଛେ। ଦେଖୁନ୍। ହେଭି ଅଛେ କଲେକ୍ସନଟା। ତାରପରେ ଦେଖମା। ଇଟା ବି ଗୁଟେ ଅଛେ। ଦେଖୁନ୍। ଇଟା ହେଲା ଦେଖୁନ୍ ଆଁଚଲ। ଆର ବଡିଟା ଦେଖୁନ୍, ପୁରା କେତେ କ୍ୱାଲିଟି ବାଲା କାମ ହେଇଛେ ଦେଖୁନ୍, ଚଉଡ଼ା ଧଡ଼ିରେ ଅଛେ, ଆର କେତେ ସଫା ଲାଗୁଛେ ଦେଖୁନ୍, ପୁରା ଚିକନ ଲାଗୁଛେ। ଏଇ ତାର ଦାମ କାଣା ଆସବା? ହେଇ ରେଟ୍, 5599। 5599 କି 499? 599। 599। ଇଟା ଗୁଟେ ଦେଖୁନ୍। ହେଇ ମଡେଲରେ। ହେଇ ମଡେଲରେ ଦେଖୁନ୍, ପୁରା ପାଟ ବାଇ ଚମକୁଛେ ଏଟା ଦେଖୁନ୍, ପୁରା ସାଇନିଂ ବାଲା ଶାଢ଼ୀ ଏଟା। ପାଟ ଏନ୍ତା ଚମକୁଥିବା। ଧୁରିଆନୁ ତ ଯଦି ପିନ୍ଧିଦେବେ ପାଟ ବୋଲବେ ଦେଖୁନ୍। ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀ। ଏଟା ହେଲା ଆଁଚଲ। ଏତ୍କି ଡିମାଣ୍ଡ ହେ ଇ ଶାଢ଼ୀର। ଯେ ଦେଖଲା ସେ ନେଲା। ଯାହାର ଆଖ ତାର ପାଖ। ଯାହାର ଆଖ ତାହାର ପାଖ, ହେନ୍ତା ଶାଢ଼ୀ ଏଟା ଦେଖୁନ୍। ଇ ସବୁ ଏନ୍ତି ଡିଜାଇନ ମାନେ। ଏଟା ଯାହାର ନଜର ପଡ଼ିଗଲା କି ପହଲା ପସନ୍ଦ ପହଲା ନେବା। ପହଲା ପସନ୍ଦ କରିଦେବେ ଦେଖୁନ୍। ଗୁଟେ ଡବଲ ଧଡ଼ିର ରେଟ୍ ସାଙ୍ଗେ ସମାନ ନୁହେଁ। ତାରନୁ ବି କମ୍ ହେ। ତାରନୁ ବି କମ୍ ହେ, ଲେକିନ୍ କ୍ୱାଲିଟିରେ ତାରନୁ ଅଧିକ ହେ ଏଟା। ହଁ। ହେତ୍କି ଲେଭେଲର ଶାଢ଼ୀ ମାନେ କଲେକ୍ସନ ତ କେତନି କେତେ ଅଛେ, ଲେକିନ୍ ଆମେ ବଛା ବଛା କଲେକ୍ସନ ଦେଖାସୁଁ। ଆପଣମାନେ ଯଦି ଭିଜିଟ କରବେ ବେଲେ ସବୁ ପ୍ରକାର କଲେକ୍ସନ ଦେଖି ପାରବେ। ଆମେ ଆଉ ଗୁଟେ ଦେଖ। ପୁରା ଲିମିଟେଡ କଲେକ୍ସନ ଦେଖାସୁଁ। ଇଟା ଗୁଟେ ଦେଖ। ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ଯେତ୍କି ଜଲଦି ବା ଆପଣମାନେ ଆସୁନ୍। ମାଛ ଧଡ଼ିରେ ଅଛି। ମାଛ ଧଡ଼ିରେ ଅଛି ଦେଖୁନ୍, ପୁରା କେତେ ବଢ଼ିଆ କ୍ୱାଲିଟିର ଧଡ଼ି। ଆର କଲର ଟିକେ ଦେଖୁନ୍, କୋଣାର୍କ ମନ୍ଦିରର। ତାର ଆଞ୍ଚଲ ଦେଖୁନ୍। ଆଞ୍ଚଲ ବି ଦେଖୁନ୍, ପୁରା ହେଭି ଅଛେ। ଏଇଟା ଦେଖୁନ୍। ଆର ବଡିଟା ବି ଦେଖୁନ୍, ପୁରା ବହୁତ ହେଭି ଅଛେ। ବଢ଼ିଆ ଲାଗୁଛେ। ମାତ୍ର 8499। ମାତ୍ର 8499ରେ ଦେଖୁନ୍। ପୁରା ଫାଇନ୍ କ୍ୱାଲିଟି। ଫାଇନ୍ କ୍ୱାଲିଟି ଦେଖୁନ୍, ପୁରା ଯେନ୍ଟା ସମ୍ବଲପୁରୀର ଧଡ଼ି ବି ଦେଖୁନ୍ କେନ୍ତା ୟୁନିକ୍ ଅଛେ। ସମ୍ବଲପୁରୀର ଏକ ନମ୍ବର ଶାଢ଼ୀ ଯେନ୍ଟା ନାଇଁ ବସର, ଇଟା ସେ ଶାଢ଼ୀ ଇଟା ଦେଖୁନ୍, ଆପଣମାନେ ଘିନବାର୍ ଲାଗି ପାଇବେ। ସମ୍ବଲପୁର ନନ୍ଦପଡ଼ାରୁ ଅନଲାଇନ୍ ବି ଆପଣ ମଗେଇ ପାରବେ, ଯଦି ଯେନ୍ମାନେ ଆସି ନାଇଁ ପାରୁଛନ୍, ସ୍ପିଡ ପୋଷ୍ଟର ବି ସୁବିଧା ଦେସନ୍, ଅନଲାଇନ୍‌ର ବି ସୁବିଧା। ଏଇଟା ଗୁଟେ ଦେଖୁନ୍, କେନ୍ତା ଲାଗୁଛେ। ବହୁତ ସଫା ଅଛେ ଶାଢ଼ୀଟା। କାମ ଯେନ୍ତା ଦାମ ହେନ୍ତା। ବହୁତ ବଢ଼ିଆ ସଫା ପୁରା, ପୁରା ଟିକେ ବି ଦେଖୁନ୍ ଇଆଡ଼୍ ସିଆଡ଼୍ ନାଇଁ। ପୁରା ଯେନ୍ତା ପୁରା ଫିନିସିଂ ଶାଢ଼ୀ ନା ବସନ୍, ଇଟା ସେ ଫିନିସିଂ ଶାଢ଼ୀ। ଇଟା ଆଞ୍ଚଲ। ଏଟା ହେଲା ଦେଖୁନ୍ ଆଞ୍ଚଲ। ଆର ତାର ବଡିଟା ଦେଖୁନ୍, କ୍ୱାଲିଟି ଦିଛେ। ତାର ଦାମ କାଣା ଆସବା? 6599। 6599ରେ ଦେଖୁନ୍, ଡବଲ ସପ୍ତା, ଫେର୍ ଛଅ ଧଡ଼ି ବାଲା ଶାଢ଼ୀ। ଛଅ ଧଡ଼ି। ପୁରା ଫେର୍ ପ୍ରିମିୟମ ୱାର୍କ, ଯେନ୍ଟା ହେଭି ୱାର୍କ, ଯେନ୍ଟା ପୁରା ଫାଇନ୍ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ। ଇଟା ନାଇଁ ଭାବୁନ୍ କି ରେଟ୍ କହି ଦଉଛେଁ ବେଲେ ନାଇଁ ଦଉଁ, ସବୁ ମିଲବା। ଆଉ ଇଟା ସବୁ ମିଲବା, ବାକି ଯେତ୍କି ଜଲଦି ହେବା ଆପଣମାନେ ଆଏବେ ବେଲେ ପାଇପାରବେ ଇଟା। ନା ତ ଏଟା ମାନେ ତ ଭିଡିଓ ଛାଡ଼ଲେ କି ହିଁ ମାତ୍ର ପହଲା ଯାହାର ଆଖ ତାହାର ପାଗ ହେଇଯାସି ଇଟା। ସବୁ ଏକ ନମ୍ବର କ୍ୱାଲିଟିରେ। ଏକ ନମ୍ବର କ୍ୱାଲିଟିରେ ତାକର୍ନୁ ସବୁ ପ୍ରକାର କଲେକ୍ସନ ଆପଣମାନେ ଆସୁନ୍। ମୁଇଁ ତ କନଫ୍ୟୁଜ ହେଇଗଲିନ, କେନ୍ଟା ଦେଖାମି, କେନ୍ଟା ଦେଖାମି। ଆମେ ଏତ୍କିରେ ଆଏଜ୍ ଏଣ୍ଡ କର୍ମା। ଆଜିର ଭିଡିଓଟା ଏତ୍କିରେ ଏଣ୍ଡ କର୍ମା। ଯେତ୍କି ଜଲଦି ହେବା ଆପଣମାନେ ଆସୁନ୍। ବହୁତ ସାରା କଲେକ୍ସନ ଅଛେ ଆପଣମାନେ। ଆମର ପାଖେ କୁର୍ତ୍ତି ଅଛେ, ସାର୍ଟ ଅଛେ। ଯିଏ ଆଇବେ ସେ ନିଜେ ବାଛି କରି ଦେଖି ପାରବେ। ସାମନାରେ ଉଲା ହେଇଛେ ସବୁ କିଛି। ସବୁ କିଛି ଏଟା ଦେଖୁନ୍। ପେଚୱାର୍କ ଶାଢ଼ୀ ନିଜେ ବାଛି ପାରବେ। ଶାଢ଼ୀ ବି ନିଜେ ବାଛି ପାରବେ। ଆର ତାକର୍ କଟନ ଶାଢ଼ୀ ବି ନିଜେ ବାଛି ପାରବେ। 200 ଟଙ୍କାନୁ କଟନ ଶାଢ଼ୀ ଆରମ୍ଭ ହେଇଯାଉଛି ତାକର୍। ଇଆଡ଼େ ଦେଖୁନ୍। ଇଆଡ଼େ ଯେନ୍ ପେଚୱାର୍କ ଶାଢ଼ୀ ଅଛେ, ନିଜେ ଦେଖିକରି ନିଜେ ନେଇ ପାରବେ। ଲେକିନ୍ ଏଇଟା ଏତ୍କି ଜରି ଭିତରୁ ଟିକେ ନାଇଁ ଖୁଲବେ। ନାଇଁ ଖୁଲବେ ଏଇଟା ଦେଖୁନ୍। ତାପରେ ଆମର 1000, 1200, 1500। ସବୁ ରେଞ୍ଜର ଦେଖୁନ୍, ଇଆଡ଼େ ବି ହ୍ୟାଙ୍ଗିଂ କରାଯାଇକି ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍। ହେ ଭିତରୁ ବି ଯେ ପସନ୍ଦ କଲେ ସେ ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ ବେଲେ, ଏ ଭିତରୁ ବି ଆପଣ ଯଦି ଗ୍ରୁପ ଶାଢ଼ୀ ନେବାର ଲାଗି ଚାହୁଁଛନ୍, ଗ୍ରୁପ ଶାଢ଼ୀ ନେଇ ପାରବେ। ବୁଝିଲେ? ଆମର ପାଖେ ଟିସୁର ବି ଅଛେ। ତାପରେ ଆଉ ବି ବହୁତ ବହୁତ ଭେରାଇଟି ଅଛେ। କେତେଟାର ନାଁ ସୁରୁ, କେନ୍ସି ଜିନିଷର ନାଁ ନାଇଁ ସୁରୁ ପଡ଼ବାର୍। ସେଟା ମାନେ ଆପଣ ମାନେ ଆସବେ ବେଲେ, ଭିଜିଟ କରବେ ବେଲେ ଦେଖୁନ୍, ସବୁ ପ୍ରକାର ବେଡସିଟ୍ ନୁ ନେଇକରି ଯାହା ଅଛି ସମ୍ବଲପୁରୀର ସବୁ ଦୁକାନେ ଆଭେଲେବଲ୍ ଅଛେ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍। ଯେନ୍ ମାନେ ଅର୍ଡର କରବାର୍ ଲାଗି ଚାହୁଁଛନ୍ ଅନଲାଇନ୍, ଇଟା ହ୍ୱାଟ୍ସଆପ୍ ନମ୍ବର ଦିଆ ହେଇଛେ ଉପରେ, ସ୍କ୍ରିନଶଟ କରି ହ୍ୱାଟ୍ସଆପ୍‌ରେ ସ୍କ୍ରିନଶଟଟା ପଠେଇକି ଅନଲାଇନ୍ ଅର୍ଡର କରୁନ୍। ଯେନ୍ ଥିଲେ ବି ଆପଣଙ୍କୁ ଆଡ୍ରେସ୍ ପେମେଣ୍ଟ ହେଲା ବାଦ ସ୍ପିଡ୍ ପୋଷ୍ଟ ମାଧ୍ୟମରେ ପଠାବା। ଆଉ ଯେନ୍ ମାନେ ବି ଆଇବାର୍ ଲାଗି ଚାହୁଁଛନ୍, ତାଙ୍କର ଆଡ୍ରେସ୍ ଫେର୍ ଘାସ କହି ଦଉଛେଁ, ସମ୍ବଲପୁର ନନ୍ଦପଡ଼ା ତାଙ୍କର ଆଡ୍ରେସଟା। ଆଉ ଆସିକରି ଆପଣ ଯଦି ଜାନି ନା ପାରଲେ, ରାସ୍ତା ଉପରେ ଦିଆଥିବା ନମ୍ବରରେ କଲ୍ କରୁନ୍। ତ ଭିଡ଼ିଓ ଏଣ୍ଡ କରମା, ଫେର୍ ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।